ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଶୀତଳଷଷ୍ଠୀ ଯାତ୍ରା ଲାଗି ସମ୍ବଲପୁର ସହର ଗଜଗଜଉଛେ। ଲୋକାଚାର ଥି ବିହାଘର ଉତୁରୁ ସମ୍ବଲପୁର ସହରେ ଗଲା କାଏଲ୍ ଅଧା ରାତିନୁ ଦେବଦେବ ମହାଦେବ ଆର୍ ଦେବୀ ପାର୍ବତୀ ପାର୍ଶ୍ୱ ଦେବା ଦେବୀଙ୍କର ସହିତେ ଶୀତଳଷଷ୍ଠୀ ଯାତ୍ରା ଆର୍ ନଗର ପରିକ୍ରମା ଥି ବାହାରିଛନ୍। ଦେବଦମ୍ପତି ଶୋଭାଯାତ୍ରା ଥି ବାହାରିବାର ଆଘନୁ କେନ୍ଦ୍ର ଶିକ୍ଷା ମନ୍ତ୍ରୀ ଆର୍ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ, ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ, ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ, ବିଧାୟକ ଜୟନାରାୟଣ ମିଶ୍ର ପ୍ରମୁଖ ମହାଆଳତୀ କରିଥିଲେ। ସୁନ୍ଦର ଶୈଲୀ ଥି ସଜାଯାଇଥିବାର ମେଢ଼ମାନକେ ରୂପା ସୁନାର ଅଳଙ୍କାର ପିନ୍ଧିଥିବାର ଦେବ ଦମ୍ପତିଙ୍କର ଦର୍ଶନ କରବାର୍ ଲାଗି ସମ୍ବଲପୁର ସହରେ ବହୁତଟେ ଭକ୍ତଙ୍କର ସମାଗମ ହେଇଛେ। ଆଏଜ୍ ସକାଲେ ବାଟରହଣି ଆର୍ ପାରମ୍ପରିକ ପୂଜା ଉତୁରୁ ଆଉ କିଛି ସମିଆ ଗଲେ ଫେର୍ ନଗର ପରିକ୍ରମା ଚାଲବା। ନନ୍ଦପଡ଼ାର ବମ୍ବରାର ବାଲୁକେଶ୍ୱର ବାବା, ଝାଡ଼ୁଆପଡ଼ାର ଲୋକନାଥ ବାବା, ମୁଦିପଡ଼ାର ଜାଗେଶ୍ୱର ବାବା, ବଡ଼ବଜାରର ଶୀତଲେଶ୍ୱର ବାବା, ଠାକୁରପଡ଼ାର ଗୁପ୍ତେଶ୍ୱର ବାବା, ବୁଢ଼ାରଜାର କୌଶଲେଶ୍ୱର ବାବା, ବାଲିବନ୍ଧାର ସୋମନାଥ ବାବା, ମ୍ୟୁନିସିପାଲିଟି ଛକର ଗୁପ୍ତେଶ୍ୱର ମହାଦେବ ବାବା, ଫାଟକର ମହାକାଳେଶ୍ୱର ବାବା, ଜଗତ ଜନନୀ ମାତା ପାର୍ବତୀଙ୍କର ସାଙ୍ଗେ ସୁସଜ୍ଜିତ ରଥ ଥି ନଗର ପରିକ୍ରମା ଥି ବାହାରିଛନ୍। ଇ ନଗର ପରିକ୍ରମା ଯାତ୍ରା ଥି ପାରମ୍ପରିକ ଦୁଲଦୁଲି, ମେଲୋଡି, ଲୋକ୍ ନାଚ୍ ଗୀତ୍ ସହିତେ ଭିନ୍ ଭିନ୍ ରାଜ୍ୟର ସାଂସ୍କୃତିକ ଦଲମାନେ ଆସିକରି କଳା ସଂସ୍କୃତିର ମହାକୁମ୍ଭ ଥି ସାମିଲ ହେଇଛନ୍। ପାଗ୍ ଟିକେ ବଦଲିଥିବାର୍ନୁ ଆଏଜ୍ ଲୋକର୍ ଗହଲି ବଢ଼ିଛେ। ଉପରବେଲା ଦେବଦମ୍ପତିକର୍ ମନ୍ଦିର ପ୍ରବେଶ ହେବାର୍ ତକ୍ ଯାତ୍ରା ଚାଲବା। ମହାଆଳତୀ ଉତରୁ ଦେବଦମ୍ପତି ମନ୍ଦିର ପ୍ରବେଶ କରବେ। ଶାନ୍ତି ଶୃଙ୍ଖଳା ଲାଗି ସହରେ ଭିନ୍ ଭିନ୍ ଜାଗାନ ପୁଲିସ ଫୋର୍ସ ମୁତୟନ କରାଯାଇଛେ। ଆକାଶବାଣୀ ସମ୍ବଲପୁର କେନ୍ଦ୍ର ତରଫୁ ଆଏଜ୍ ସକାଲେ ଶୀତଲ ଷଷ୍ଠୀ ଯାତ୍ରାର ପ୍ରତ୍ୟକ୍ଷଦର୍ଶୀ ଧାରା ବିବରଣୀ ପ୍ରଚାର କରାଯିବା। ଇ ଧାରା ବିବରଣୀ ସକାଲର 9:30 ବଜେନୁ 1 ବାଜିକରି 50 ମିନିଟ୍ ତକ୍ ପ୍ରସାରଣ କରାଯିବା। ଏଟାକେ ଆକାଶବାଣୀ ବଲାଙ୍ଗୀର, ଭବାନୀପାଟଣା ଆଉ ରାଉରକେଲା କେନ୍ଦ୍ର ଏକା ସାଙ୍ଗେ ରିଲେ କରବେ। ଇତାର ସହିତେ ଯାତ୍ରାର ବିବରଣୀ ଦୂରଦର୍ଶନ କେନ୍ଦ୍ର ତରଫୁ ଭିଲ୍ ପ୍ରସାରଣ କରାଯିବାର ବ୍ୟବସ୍ଥା କରାଯାଇଛେ। ଭୁବନେଶ୍ୱର ଠାନେ ଆଏଜ୍ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଆଏବା ଅଭିଯୋଗ ଶୁଣାଣି ତାରିଖ ସାଧାରଣ ଲୋକକୁ ଗଣମାଧ୍ୟମ ଜରିଆ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗଲାକାଲି ଭୁବନେଶ୍ୱର ଠାନେ ଥିବାର କଳିଙ୍ଗ ଷ୍ଟୁଡିଓ ବୁଲି ଦେଖିକରି ତାକେ ଅତ୍ୟାଧୁନିକ ଷ୍ଟୁଡିଓ ଭାବେ ବିକଶିତ କରବାର୍ ଲାଗି ନିର୍ଦ୍ଦେଶ ଦେଇଛନ୍। ଇଥିର୍ ଲାଗି ଡିପିଆର୍ ବନାବାର୍ ଲାଗି ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ଇତାର ଆଗନୁ ଷ୍ଟୁଡିଓର ଉନ୍ନତି ଲାଗି ମୁଖ୍ୟମନ୍ତ୍ରୀ ବିଭାଗୀୟ ଅଧିକାରୀମାନକୁ କହିଥିଲେ। ରାଜ୍ୟେ କରୋନା ଆକ୍ରାନ୍ତଙ୍କର ସଂଖ୍ୟା 12କେ ବଢ଼ିଛେ। ସ୍ୱାସ୍ଥ୍ୟ ବିଭାଗର ସୂଚନା ଅନୁସାରେ ସବୁ କୋଭିଡ୍ ଆକ୍ରାନ୍ତକୁ ସଙ୍ଗରୋଧ ଥି ରଖାଯାଇଛେ। ଭୁବନେଶ୍ୱର ଆଉ କଟକନ ସବୁନୁ ଏତକା କରୋନା ଆକ୍ରାନ୍ତ ଚିହ୍ନଟ ହେଇଛନ୍। ଏବ୍ ତକ୍ କରୋନା ଆକ୍ରାନ୍ତଙ୍କର ମୃତ୍ୟୁ ଖବର ସାମ୍ନାକେ ନାଇଁ ଆସି। ହେଲେ ବି ସ୍ଥିତି ଉପରେ ସ୍ୱାସ୍ଥ୍ୟ ବିଭାଗ ପୂରା ନଜର ରଖିଛେ ଆଉ ଲୋକକୁ ସତର୍କ ରହେବାର୍କେ ପରାମର୍ଶ ଦିଆଯାଉଛେ ବୋଲି ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ ଡାକ୍ତର ନୀଳକଣ୍ଠ ମିଶ୍ର କହିଛନ୍। ଖୋର୍ଦ୍ଧା ବଲାଙ୍ଗୀର ରେଳ ପ୍ରକଳ୍ପ କାମକେ ବଡ଼ ସଫଳତା ମିଲିଛେ। ପ୍ରକଳ୍ପ ଥି 2 ନମ୍ବର ସୁଡୁଙ୍ଗ ଜୁଡ଼ବାର କାମ ଶେଷ ହେବାର ସହିତେ ସବୁ ଯାକ ସାତଟା ସୁଡୁଙ୍ଗ କୁଡ଼ବାର କାମ ସଫଳତାର ସଙ୍ଗେ ସରିଛେ। 1775 ମିଟର ଲମ୍ବା 2 ନମ୍ବର ସୁଡୁଙ୍ଗ ନୟାଗଡ଼ ଜିଲ୍ଲାର ଦଶପଲ୍ଲା ଆର୍ ବୁଗୁଡ଼ା ଭିତରେ କୁଡ଼ା ଯାଇଛେ। ଇ ସୁଡୁଙ୍ଗ ଖୋର୍ଦ୍ଧା ବଲାଙ୍ଗୀର ରେଳ ପ୍ରକଳ୍ପର ଗୁଟେ ଗୁରୁତ୍ୱପୂର୍ଣ୍ଣ ଅଂଶ ଏ ବୋଲି ପୂର୍ବତଟ ରେଳବାଇ ତରଫୁ ସୂଚନା ଦିଆଯାଇଛେ। 2025-26 ଶିକ୍ଷା ବଛର ଲାଗି ମାଧ୍ୟମିକ ଶିକ୍ଷା ପରିଷଦ ତରଫୁ 9 ଆର୍ 10 କ୍ଲାସ୍ ପରୀକ୍ଷା ଲାଗି ପ୍ରଶ୍ନପତ୍ର ଢାଞ୍ଚା ଜାରି କରାଯାଇଛେ। ଇଥି ହାଇସ୍କୁଲ ପାଠ୍ୟକ୍ରମ ଥି କେନ୍ସି ପରିବର୍ତ୍ତନ ନାଇଁ କରାଯାଇ। 2026 ଥି 9 ଆର୍ 10 କ୍ଲାସ୍ ବାର୍ଷିକ ପରୀକ୍ଷା ଥି ଛାତ୍ରଛାତ୍ରୀ ଆଗର୍ ବାଗିର୍ ପ୍ରଶ୍ନପତ୍ର ଢାଞ୍ଚା ଥି ପରୀକ୍ଷା ଦେବେ। ଦେବଗଡ଼ ଜିଲ୍ଲା ରିଆମାଲ କଲ୍ୟାଣ ମଣ୍ଡପ ଠାନେ ଜିଲ୍ଲା କୃଷି ବିଭାଗ ତରଫୁ ବିକଶିତ କୃଷି ସଂକଳ୍ପ ଅଭିଯାନ କାର୍ଯ୍ୟକ୍ରମ ହେଇଯାଇଛେ। ଇ ଅବସରେ ଚାଷୀମାନକୁ ଚାଷବାସ ଥି ନୂଆ ପ୍ରଯୁକ୍ତି ଆଉ ସରକାରୀ ଯୋଜନା ବାବଦେ ସୂଚନା ଦିଆଯାଇଥିଲା। କାର୍ଯ୍ୟକ୍ରମ ଥି ଜିଲ୍ଲା ମୁଖ୍ୟ କୃଷି ଅଧିକାରୀ ବୀରେନ ଛୁରିଆଙ୍କର ସହିତେ କୃଷି ବୈଜ୍ଞାନିକମାନେ ଯୋଗ ଦେଇକରି ଚାଷୀମାନଙ୍କର ସାଙ୍ଗେ ଚାଷ ସମସ୍ୟା ବାବଦେ ଆଲୋଚନା କରାଯାଇଥିଲା। ସମ୍ବଲପୁର ଭିଏସ୍ଏସ୍ ଷ୍ଟାଡିୟମନ ଚାଲିଥିବାର ସିଏମ୍ ଟ୍ରଫି ଫୁଟବଲ ଟୁର୍ଣ୍ଣାମେଣ୍ଟ ସମ୍ବଲପୁର ଜୋନ୍ର ଖେଲ୍ ଥି ଗଲାକାଲି ବଲାଙ୍ଗୀର ଆଉ ସମ୍ବଲପୁର ଦଲ୍ ଧାରି ସମିଆ ଭିତରେ କିଏ କାହାକେ ଗୋଲ୍ ଦେଇ ନାଇଁ ପାରବାର୍ନୁ ମ୍ୟାଚ୍ ଡ୍ର ହେଇଥିଲା। 2 ନମ୍ବର ମ୍ୟାଚ୍ ଥି ଝାରସୁଗୁଡ଼ା 11-1 ଗୋଲ୍ ଥି ନୂଆପଡ଼ାକେ ହରେଇଛେ। ଗଲାକାଲିର୍ ମ୍ୟାଚ୍ ଥି କେନ୍ଦ୍ର ଶିକ୍ଷା ମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଖେଳାଳିମାନକୁ ତହକେଇଥିଲେ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟାର ରାଜ୍ୟର କେତେଟା ଜାଗାନ ଘଡ଼ଘଡ଼ି ସହିତ ବର୍ଷା ହେଇପାରେ। କଳାହାଣ୍ଡି, ରାୟଗଡ଼ା ସହିତ ଆଠଟା ଜିଲ୍ଲାକେ ଘଡ଼ଘଡ଼ି ସହିତ ବର୍ଷା ନେଇକରି ପାଣିପାଗ କେନ୍ଦ୍ର ସତର୍କ ସୂଚନା ଜାରି କରାଯାଇଛେ। ଏଛିନିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।